ଗରମ ହେଇ ଦେଇଥିଲୁ। ଆଉ ତାପରେ ଟିକେ ତେଲ୍ ଦେଇକରି ପୁଟଲ୍‌କେ କାଟଲାଟା ବଡ଼ ବଡ଼ ପିସ୍ କରି କଟା ହେଇଛେ, ସେଟାକେ ଦେଇ ଦେଇଛେଁ। ଆଉ ଟିକେ କଲର୍ ଆସବାର୍ ତକ୍ ଟିକେ ଭାଜିଦେମା। ଲାଲ୍ କଲର୍ ଆସିଯାଇଛେ, ଗୁଟେ ପ୍ଲେଟ୍‌ଟାକେ ବାହାର କରିଦେମା ପୁଟଲ୍‌କେ। ତାପରେ ଆଲୁ ଛୋଟ ଛୋଟ ପିସ୍ କରି କାଟା ରଖା ହେଇଥିଲା, ତାପରେ ଦେଇଦେମା ଆଲୁକେ। ତାପରେ ଟିକେ ଲାଲ୍ ହେବାର ତକ୍, ଟିକେ କଲର୍ ଆସି ଆସବା ତକ୍ ଭାଜିଦେମା। କଭର୍ ଲଗେଇ ଦେଇଥିଲା, ଇଟା ଖୁଲି ଦେଲୁ ଆମେ ଇହାଦେ। ଆର୍ ଦେଖୁନ୍ କେନ୍ତା କଲର୍ ଟିକେ ଟିକେ, ଦେଖୁନ୍ କେନ୍ତା କଲର୍ ଆସି ଆଇଲାନ। ତାପରେ ଗ୍ୟାସ୍, ତାପରେ ପିଆଜକେ ଆମେ ଛୋଟ ଛୋଟ ପିସ୍ କରି ଦେଇଛୁଁ, ଦେଖୁନ୍। ଆର୍ ଇହାଦେ ଦେମା ଟିକେ ପିଆଜ ଛୋଟ ଛୋଟ ପିସ୍, ଆଉ ମସଲା ବି ଟିକେ ଦେଇଦେମା, ବଟା ମସଲା। ପିଆଜ ଦେଇ ଦେଇଛୁଁ, ଦେଖ। ଟିକେ ଭାଜି ଦେମା, କଲର୍ ଆସିବା ବାଗେ। ଦେଖୁନ୍, ପିଆଜର କଲର୍ ଟିକେ ଟିକେ ଆସ୍ଲା, ଟିକେ ଲାଲ୍ ହେଇଯାଉ, ତାପରେ ମସଲା ଦେଇଦେମା। ଦେଖିପାରୁଥିବେ, କଲର୍ ଆସିଗଲାନ। ଇହାଦେ ଆମର୍ ସେ ଯେନ୍ ମସଲା ବାଟିଥିଲା, ଟିକେ ଦେଇଦେମା। ତାପରେ ହଲ୍ଦି ଗୁଣ୍ଡ ଟିକେ ଦେଇଦେମା। ତାପରେ ଟମାଟର ଟିକେ ଦେଇ ଦେଇଛୁଁ, ଦେଖିପାରୁଥିବେ। ଇହାଦେ ଟିକେ ସିଝିଯିବା ତକ୍ ଖାପି ଦେଇଥିମା ପାଏନ୍ ଟିକେ ଦେଇକରି। ଆର୍ ଟିକେ ଘାଣ୍ଟି ଦେମା। ଇହାଦେ କଭର୍‌କେ ଟିକେ ଖାପି ଦେମା। ମେଥି ପତର୍ ଟିକେ ଦେଇକରି ମିଟ୍ ମସଲା ଟିକେ ଦେଇଦେମା। ପାନି ଟିକେ ଦେଇଦେମା। ଆର୍ ଟିକେ ଘାଣ୍ଟି ଦେମା। ମସଲାଟା ମିଶି ଯିବାର୍ ଲାଗି ଘାଣ୍ଟମା ଟିକେ। ତାପରେ ଟିକେ ଦହି ଦେମା। ଦହି ଟିକେ ଦେଇଦେମା ଆଉ ଘାଣ୍ଟି ଦେମା। ଆଉ ତାପରେ ଟିକେ ମସଲାଟା ପୁରା ମିଶିକରି ଟିକେ ସେ ଫୁଟିଯିବା ବେଲେ, ତାପରେ ଆମର୍ ସେ ଯେନ୍ ଭାଜି କରି ପୁଟଲ୍ ରଖିଥିଲା ଆଉ ଆଲୁ ରଖିଥିଲା, ତାପରେ ଦେମା। ତାପରେ ଆମର୍ ପୁଟଲ୍ ଆଲୁ ଯେନ୍ ଭାଜି କରି ରଖିଥିଲା, ହେତିକେ ଦେଇଦେମା। ଆଉ ଟିକେ ଭାଜି କରି ଟିକେ ମିଶେଇ ଦେମା ମସଲା ସାଙ୍ଗେ, ଆଉ ପାନି ଟିକେ ଦେଇଦେମା। ଆଉ ତାପରେ ଖାପି କରି ସିଝବାର୍ ତକ୍ ଟିକେ ରଖିଦେମା। ତାପରେ ନୁନ୍ ଟିକେ ଦେଇଦେମା। ପାନି ଦେମା ଇହାଦେ। ଇହାଦେ ଫୁଟବାର୍ ତକ୍ କଭର୍ ଖାପି କରି ଛାଡ଼ିଦେମା। ଦେଖିପାରୁଥିବେ କେନ୍ତା କଲର୍ ଆସି ଆଇଲାନ। ଆର୍ ଦେଖୁନ୍, ଦେଖୁନ୍ ପୁରା କେନ୍ତା କଲର୍ ଆସିକରି କେନ୍ତା ଦିଶୁଛେ ଦେଖୁନ୍, କେନ୍ତା ଟେଷ୍ଟ ଲାଗ୍ବା। ଆପଣ ବି ଟିକେ ରାନ୍ଧି କରି ଖାଇ ଦେଖବେ। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ଆଉ ରେସିପିଟା ବି ଯଦି ଭଲ୍ ଲାଗିଥିବା, ଲାଇକ୍ କରବେ। ଆମର୍ ଝୋଲ୍‌ଟା ଦେଖିପାରୁଥିବେ, ଇ ଆଲୁଟା ସିଝି ଯାଇଛେ ପୁରା, ଦେଖୁନ୍, ଆଲୁଟା ପୁରା ସିଝି ଯାଇଛେ, ଦେଖୁନ୍, ଆଲୁ ପୁରା, ଦେଖୁନ୍। ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେଇଥିବେ। ଆଜି ଲାଗି ଏତିକି।